Hi guys, welcome back to my YouTube channel. Please ମୋର୍ ଚ୍ୟାନେଲ୍କୁ ଟିକେ ସପୋର୍ଟ କର, ସବସ୍କ୍ରାଇବ୍ କରି ଲାଇକ୍ କର, ଆଉ କେନ୍ତା ଲାଗୁଛେ ମୋର୍ ଭିଡ଼ିଓ ସେଟା ଟିକେ କମେଣ୍ଟନେ ଜଣାଅ। ଇଟା ହଉଛି ଆମର୍ ରୁମ୍, ରୁମ୍ ପୁରା ଦେଖେମି ରୁମ୍ର ଭ୍ୟୁ। ଏନେ ମିରର୍ଟେ ଲାଗିଛେ ଆଉ ଫ୍ରିଜଟେ ଅଛେ ଆଉ ଏନେ କପଡ଼ାଟେ ଅଛେ। ଆଉ ଦେଖ, ଇଟା ମୋର୍ ବେଡରୁମ୍, ଏନେ ଛୁଆ ଶୋଇଛେ ଆଉ ଏନେ ଗଡରେଜ୍ ଅଛେ। ଆଉ କାଣା ଏନ୍ତା ସବୁ କିଛି ଅଛେ ହୋ, ଗରିବ୍ ଘରର୍ ଘର କଥା ତ, କାଣା ସବୁ ଅଛେ ଦେଖ। ଆଉ ଏନେ ପୁରା ଛୁଆର୍ ମେଡିସିନ୍ ଯାକ ସବୁ ଏନେ ଥୁଆ ହେଇଛେ। ଆର୍ କାଣା କି ଏନେ ଦେଖ, ତମକୁ ଗୋଟେ ଜିନିଷ୍ ଦେଖେମି। ଇଟା ହେଲା ଆମର୍ ବୁଢ଼ୀ, ସେମାନେ କାଣା କରୁଛନ୍ କି ବ୍ଲାଉଜ୍ ସିଲେଇ କରୁଛନ୍ କି ରାତି 8ଟା ହେଲାନ ବି ସେମାନେ ମେହନତ୍ କରି ଚାଲିଛନ୍। ମେହନତ୍ର ଫଲ୍ ମିଲୁ ବୋଲି ମୋର୍ ଆଶା। ଆଉ କେରେ କରବି ଆଜି। ପଇସା କମେଇଲେ ନି ଯାଉଛେ ଯେ। ହଁ, ପଇସା କମେଇଲେ ହେଲେ ମୋର୍ ଲାଗି କି ଛୁଆର୍ ଲାଗି। ପଇସା ଗୋଟେ ଯେତେ କମେଇଲେ ହେଲେ ସବୁ ମିଲଥିସି କି? କିଛି ନି।